ପଶ୍ଚିମ ଓଡ଼ିଶାର ବଡ଼କା ତିହାର୍। ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର୍। ଆଶା କରୁଛେଁ ସଭେ ବନେ ବନେ ଥିବେ। ଇଟା ହଉଛେ ନୂଆଖାଇର, ତ ମୁଇଁ ନୂଆଖାଇର ନାଇଁ ଛାଡ଼ିଥାଇ, ମାନେ ନାଇଁ ଛାଡ଼େ ଭାବିଥିଲି, ତ ଇଟା ରାନ୍ଧୁଛୁଁ। ମାଖନ୍ ସାଙ୍ଗରେ କୋରକୋଟ୍ ବରବେଟ୍ ସବୁ ମିକ୍ସ କରିକି। ଆରୁ ଆମ ଘରେ ତ ପୂଜା ପାଠ ସରାଲେ ନା ସବୁ, ମାନେ ପୂଜା ପାଠ ନାହିଁ, ହଁ, ପୂଜା ପାଠ ତ ଏ, ହେଲେ ସବୁ ଇଷ୍ଟ ଦେବୀ ମାନକେ ସବୁ ମାନେ ଭୋଗ ଲଗ ସରଲା ନା, ଚିରା କୁଣା ଯାହା କିଛି ବି। ତ ଇଟା ଆମର୍ ପିତୃପୁରୁଷକେ ଇଟା ଲଗଉଛନ୍। ତ ମୋର୍ ବାବୁ ବି ଏନ ଅଛେ। ତ ମୁଇଁ ଆଇସଛେ ନା, ତ ସିଏ ମତେ ବତେଇ ଦଉଛେ, ସେ ଲଗେଲା ନା ଆଗ ମୋର୍ ବାବାଟା। ତ ସିଏ ମତେ କହୁଛେ କି ଏନ୍ତା ଏନ୍ତା କରବ ଗୋ ବୋଲି। ତ ଇଟା ମୁଇଁ ଇହାଦେ ଲଗଉଛେଁ। ଚିରା କୁଣା, ମାନେ ଚିରା ଚୋଖା ଯାହା କିଛି ବି ନୂଆ ଧାନର୍, ତ ଇଟା ଲଗଉଛୁଁ। ଆରୁ ମୋର୍ ଦିଦିର୍ ବାପା ବି ଆଇସଛନ୍, ତ ତମେ ବି ଅଛ, ତ ତମେ ବି ଲଗେଇ ଦିଅ କହିଲା କି ସେମାନେ ବି ଏନ ଅଛନ୍। ତ ସେମାନେ, ମୁଇଁ ଲଗେଇ ସାରଲେ ସେମାନେ ଲଗାମେ। ତ ସବୁ ଲଗେଇ ସାରଲା କି ମୁଇଁ ମୁଡ଼ିଆଟେ ମାରୁଛେଁ। ତ ମୋର୍ ବାବାଟା ଧରିଥିଲା, ତ ସେ ତ ହଲେଇ ଦଉଥିଲା ବଲନୁ, ସେନ୍ତା ତ ସେ ନାଇଁ ଜାନେ ବଲନୁ, ସେ ହଲେଇ ହଲେଇ କରି ଏଖା ଦେଖୁଥିଲା। ତ କାଣା କହେମି, ଜଷ୍ଟ ଟିକେ ଟିକେ ହିଁ ବନେଇଛେଁ। ମୋର୍ ତ ଇଚ୍ଛା ନାଇଁ ଥାଇ କି ମୁଇଁ ଏନ୍ତା ବନାମି ଆରୁ ଛାଡ଼ମି ବୋଲି, ହେଲେ ଦେଖିଦେଲି ତ ଅଛେ, ଛାଣି ଦେଇଥିମା ବୋଲି। ତ ମୁଇଁ ଇଟା କହି ଦଉଥାଏ। ଦେଖନ୍, ଆମ ଘରେ ତ ସେନ୍ତା କିଛି ନାଇଁ। ଏବେ ଆଏବା ଆମର୍ ନୂଆଖାଇ। ତ ଚିରା କୁଣା ଲଗେଇ କରି ଇହାଦେ ବଟା କରୁଛନ୍ ନା, ତ ସବକେ ଦଉଛନ୍। ତ ସବକର୍ ମନ୍ଟେ ନେଇକି ବହୁତଟେ ଖୁସି ଲାଗ୍ସି। ଯେନେ ବି ଯେତେ ଦୂରେ ଥିଲେ ଆଏସନ୍ ଘରକେ ନୂଆଖାଇ ଦିନ, ଆରୁ ସଭେ ମିଲିମିଶିକି ହିଁ ନୂଆ ଖାଏସନ୍। ତ ମନ୍ଟା ଏତେ ଖୁସି ଲାଗ୍ସି, ଆଉ ନାଇଁ କହନ। ବଛର୍କେ ଥରେ ଆଇସ୍ଛେ ଆମର୍ ନୂଆଖାଇ। ଯାହାକେ ଦେଖନ୍ ସଭେ ଲାଗୁଛନ୍ ନୂଆ ନୂଆ। ନୂଆ ଧାନ୍କେ ନୂଆ ମନ୍, କୁରେ ପତର୍ ସାଙ୍ଗେ ଚିହିରା କୁଣା ଖାଏଲେ ଲାଗ୍ସି ଉସତ୍ ମନ୍। ଏନ୍ତା ମା ସମଲେଇ ରଖିଥାଉନ୍ ନୂଆ ନୂଆ ସପନ୍ ଦେଖେଇ। ତ ଆମର୍ ସରଲା ନୂଆଖାଇ। ତ ସମସ୍ତଙ୍କୁ ମୋର୍ ଆଉ ଥରେ ନୂଆଖାଇ ଜୁହାର୍। ତ ଚାଲିଛେ ଆମର୍ ନୂଆଖାଇ ଜୁହାର୍ ଇନ। ତ ଆମର୍ ପଢ଼ା ଅଲଗ୍ ଆଉ ଏନ ଅଲଗ୍। ତ ଆମେ ଦୁହି ପଢ଼ା ମିଶିକି ଇଟା ସବକେ ନୂଆଖାଇ ଜୁହାର୍ କରି ଆଇସଛୁଁ। ତ ସଭେ ସେମାନେ ବି ଆଏସନ୍ ଆମର୍ ଆଡ଼େ ନୂଆଖାଇ ଜୁହାର୍। ନୂଆଖାଇ ସାରଲା ପରେ ଏକା ଆମେ ନୂଆଖାଇ ଜୁହାର୍ ଇଟା କରି ବୋଲସୁଁ। ତ ଏଇଟା ଚାଲିଛେ ନୂଆଖାଇ ଜୁହାର୍ ସମକେ କରି, କକା, ବଡ଼ୁ, ଦଦା, ବୋଉ ଲେଗନୁ ସବକେ, ବଡ଼ ବଡ଼ ଲୋକକେ ସବକେ ମୁଡ଼ିଆଟେ ମାରୁଛୁଁ। ସାନ୍ ବଡ଼ ଲେଗନୁ ସଭେ ଜୁହାର୍ କରାକରି ଚାଲିଛେ। ତ ଏନ୍ତା ହିଁ ଆମର୍ ନୂଆଖାଇ ଦିନଟା କଟି ଯାଇସି। ତ ସଭେ ମିଲିମିଶିକି ନୂଆ ଖାଏସନ୍, ନୂଆ ଖାଇ ସାରଲା ପରେ ମୁଡ଼ିଆ ମାରସନ୍ ଆରୁ ଭାତ୍ ଖାଇକରି ଫେର୍ ଥରେ ଏନ୍ଜୟ କରସନ୍ ଡ୍ୟାନ୍ସ ଫ୍ୟାନ୍ସ। ତ ଚାଲିଛେ ତା, ଆମର୍ ତ ନେଇ ସରେ ବୋଲନୁ, ଏଇଟା ଚାଲିଛେ ନୂଆଖାଇ ଜୁହାର୍। ତ ସବକେ ମୁଡ଼ିଆ ମାରି ସାରଲା ପରେ ଏକା ଖାଏସନ୍। ତ ଦେଖନ୍, ଆମର୍ ଫ୍ୟାମିଲିର ମେମ୍ବର ମାନେ ଏଇଟା ଆମର୍ ପଡ଼ାର ସଭେ। ସଭେ ଦିଅର୍ ମାନେ, ଦାଦା ମାନେ ଅଛନ୍, ମାମା ମାନେ ସଭେ ଅଛନ୍। ଇଏ ମାନେ ହଉଛନ୍ ମୋର୍ ଫ୍ୟାମିଲି ମେମ୍ବର ମାନେ। ମୁଇଁ ତ କେନ୍ତା ଦେଖା ଯାଉଥାଏ ଯେ ମୁଇଁ ନିଜେ ହିଁ ବନେ କରି ନାଇଁ ଦେଖୁଥାଇନ। ତ ମାନେ ନୂଆଖାଇରେ ନା ରୋଷେଇ ବାସ କର, ଇଏ କର, ନିଜେ ପୁରା ବିଜିରେ ରହିଯିବାର୍ ପଡ଼୍ସି। ଫେର୍ ଆମେ ମିତେ ଗୁତେକେ ଏନ୍ତା ଭତିଆ ନାଇଁ ଦେସୁଁ। ନୂଆଖାଇ ଦିନ ହିଁ ଭତିଆ ମାନେ ଅନା ନିଆ ହେସନ୍, ମାନେ ଆମେ ନାଇଁ ଦେଲେ ବେଲେ ସେମାନେ ବି ଆଣି ଦେସନ୍। ତ ସେଥିରେ ନାଇକି ବହୁତଟେ ମୁଇଁ ବି ହେନ୍ତା ବିଜି ରହିଯାଏସି। ଆଉ ରାନ୍ଧବାଟା ଫେର୍ ପିଲା ଛୁଆ ସାଙ୍ଗରେ ତ ଆଉ କିଛି ବି କରି ନି ହୁଏ। ତ ଏଇଟା ଯାହା କିଛି ବି ମୁଇଁ ରାନ୍ଧିଥିଲି, ତ ଏଇଟା ଖାଉଛନ୍। ଆଉ ଗୋଟେ କଥା, ଏନ ପାସରି ଯାଇଥିଲି। ଏବେ ଟିକେ ନାଚବାଟା ଦେଖୁନ୍ ଆମର ପଡ଼ାର।